ଜୁହାର, ଜୟ ମା ସମଲେଇ। ଆଜ୍ ଆମେ ଟ୍ରେନ୍‌ରେ ଅଛୁଁ। ଆଜ୍ ଆମେ ଏଟା ଝାରସୁଗୁଡ଼ା ଯାଉଛୁଁ। ମୁଇଁ, ମୋର୍ ପୁଅ, ଆର୍ ଆମର୍ ନାନୀ ମାନେ ସଭେ ବସିଛନ୍। ଏଟା ମୋର୍ ଭେନେଇ ଛାଡ଼ି ଆଇଛେ। ଦେଖ, ମୋର୍ ପୁଅ ଛାଡ଼ି ଆଇଛେ, ବାଏ ବାଏ କରୁଛେ। ଏଟା ମୋର୍ ବଞ୍ଜି, ଏଟା ମୋର୍ ହଜବେଣ୍ଡ। ବାଏ ବାଏ କରିଦିଅ। ଏ ଦେଖ, ହାଡ଼େ ମୋର୍ ନାନୀ ମାନେ ବସିଛନ୍, ମୋର୍ ବହେନ୍ ମାନେ ବସିଛନ୍। ବାଏ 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 ରଣବୀର। ଆର୍ ନାଇଁ ଦୌଡ଼ ବେଟା, ବାପା ସାଙ୍ଗେ ଆଏ ପୂଜା। ମୋହିତ, ବାଏ ବାଏ କରିଦେ। ବାଏ ବାଏ କରିଦେ ନା ସୁବୁ। ଗୁଲି ନାଇଁ ଦେ। କାଣା? ଗୁଲି ନାଇଁ ଦେ। ଦେଖ, ମୋର୍ ବାବୁ ଚାଏ ପିଉଛେ। ଆମେ ଝାରସୁଗୁଡ଼ା ଷ୍ଟେସନ ପହଞ୍ଚି ଗଲୁନ ସଭେ। ଏଟା ଯାଉଛୁ, ଟେମ୍ପୁ ବସମୁ। ଦେଖ, ମୋର୍ ନାନୀ ମାଲଗାଡ଼ିକେ ବି ବାଏ ବାଏ କରୁଛେ। ମିନୁ, ମିନୁ ବି ଯାଉଛେ। ଖୁସି ଅଛେ। ठीक दाम बताइए, आज चलिए। काहे उतना लीजिए, 400 बोलिए। यहाँ 50 रुपया पार्किंग है। आप कहाँ भी जाएंगे, वही लेगा। चलिए, थोड़ा आगे जाएंगे। ଟେମ୍ପୋ ବସବାର୍ ଲାଗି କଚର କଚର ଚାଲିଛେ। ଦେଖ, ଏଟା ଅଟୋ ବସିକରି ଯାଉଛୁ, ସେ ମୋର୍ ମାଇସି ଘର୍, ହେନ୍କେ ଆଇଛୁ। ଚାଲ, ଯାଏସୁଁ ହେନେ ତମକେ ଦେଖାମୁ। ମିଲା ଚାଲିଛେ ମୋର୍ ଦିଦି, ଇଟା ମୋର୍ କାକିଟେ। ଇଟା ସବ୍ ଆଇକରି ଆମେ ଏନେ ଭେଟ୍ ଘାଟ୍ ହଉଛୁଁ। କାକି ଇଟା। ଆମେ ସବ୍ ଏକ ଦୁସରେ ସାଙ୍ଗେ କେତେ ଭେଟ୍ ମୁଲାକାତ ହଉଛୁଁ। ଖୁସି ହେଇଯାଉଛୁଁ ସବ୍। ଆମର୍ ହେଟା ଆମର୍ ଗାଁର୍ ଲୋକ୍ ମାନେ। ଆ ଦେଖ, ତାର୍ ବେଷ୍ଟ ଫ୍ରେଣ୍ଡ ଦେଖ। ଏ ଦିଦି, ଏ ତୋର୍ ବେଷ୍ଟ ଫ୍ରେଣ୍ଡକେ ଦେଖେଇ ଦେ। ସବ୍ ଭେଟ୍ ଘାଟ୍ ହଉଛନ୍। ଏବେ ଏଇଟା ଆଇସ୍କ୍ରିମ୍ ଖାଇ ଆଇଛୁଁ ବୁଲି। ମା, ଆମର୍ ଛୁଆମାନେ ଖାଉଛନ୍। ଏଟା ମାଉସୀ। ଏ ସବ୍ ଆମେ ଆଇଛୁ ଆଇସ୍କ୍ରିମ୍ ଖାଇ। ଖାନାଥି ବସିଛୁଁ, ମୋର୍ ପୁଅ, ମୋର୍ ମାଇସି, ମୋର୍ ମାଇ, ନହେଲେ ମୋର୍ ବାଇ ଗୁଟେ। ଏଟା ଆମେ ସଭେ ଖାଇ ବସିଛୁଁ। ହାଡ଼େ ବି ଆମର୍ ସଭେ ଫ୍ୟାମିଲି ବସିଛନ୍। ଆର୍ ଉଜାଲା, ମୋର୍ ମାଇସି ଝି, ମୋର୍ ସାନ୍ ମାଇସି ଝି। ରସମଲାଇ ଖାଇଲେ ମତେ ପୁରା ମନ ଲାଗେ। ପାନି ପିଆ। ରାତି ଖୁଆଇ ରାତି। ହଁ, ତୁଇ ବୋଲା। ବୋଲା ଦିଅ ନା ଚଲତି। ଆଶୀର୍ବାଦ ଦିଅ ଦୁଇ ଜଣ। ଏଇଟା ଟିକା ଲଗା। ଟିକା ଲଗା। ଆଲତି ନି କର ଗୋ।